ଭଲ୍ ଇ ଜିନିଷଟା ଲାଗୁଛେ ହୋ। ହଁ? କାଏଁ କି ଲାଇଟ୍ ମାନେ ପୁରା ଉଠୁଛେ କି। So hello everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରି ଭାଇ ମାନେ, ଯାଇକି ଜଲଦି ଜଲଦି ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ। ଲାଇକ୍ ବି ମାରିଦିଅ, କମେଣ୍ଟ ବି କରିଦିଅ ଭାଇ। ଯାହା କରୁଛ କର ନ। ଆଉ ଇହାଦେ ତ ଆମେ ଯେହେତୁ ରାଉରକେଲାରେ ଅଛୁ, ତ ରାଉରକେଲାର ମୁଇଁ ତୁମକୁ ଯେନ୍ତା କହିଥିଲି କି ବହୁତ ସାରା ଭିଡ଼ିଓ ଆସବା। ତ ଏବେ ଯାଉଛୁ ଆମେ ହକି ଛକ୍। ହକି ୱାର୍ଲଡ କପ୍ ହଉଛେ ଭାଇ ମାନେ ଆମର ରାଉରକେଲାରେ। ଆର୍ ଆମେ ଆମର ରାଉରକେଲାକେ ପ୍ରମୋଟ ନାଇଁ କଲେ ଆର୍ କିଏ ରାଉରକେଲାକେ ପ୍ରମୋଟ କରବା? ଏଥିରେ ଇହାଦେ ଯାଉଛୁ ଭାଇ ମାନେ ଦେଖବାର୍ ଲାଗି। ତ ଯାଉଁ, ଟିକେ ଦେଖେଇ ଦୁଖା ଦେବି ତମକୁ। ତମେ ତମର ଘରୁ ରହିକିରି ରାଉରକେଲା ହକି ୱାର୍ଲଡ କପ୍ କେ ଦେଖି ପାରବ। ଜଷ୍ଟ ଭିଉ ଆଣ୍ଡ ନଜାରା ମାନେ ଦେଖ। କ୍ୟା ବ୍ରିଜ୍ ବୋଇଲେ? ହାଁ? କ୍ୟା ବ୍ରିଜ୍ ଏଟା? ଏଟା STI। ଓ, ଏଟା STI ଚକ୍ କେ ବାହାରିବା କେ। ମୁଇଁ ବି ଭଲସେ ନାଇଁ ଜାନି। ଏଟା ସେ ଗଭର୍ନମେଣ୍ଟ ଅଟୋନମସ୍ କଲେଜ ବାହାରିବା ନା? ହଁ, ଗଭର୍ନମେଣ୍ଟ ଅଟୋନମସ୍ କଲେଜ ବାହାରିବା। ବ୍ରିଜ୍ ଆଗରୁ ଥିଲା, ଆମେ ତଲ୍ ବାଟୁ ଯାଉଥିଲା, ସେ ରେଲୱେ ପଟରି ଯେନ୍ ଥିଲା, ଏଟା ପାର କରିକି ଯିବାକୁ ପଡ଼େ। ହଁ, ହଁ। ସେନୁ ଦୋକାନ ଅଛେ ଏନେ। ହଁ। ତୋର ଦୋକାନ ଅଛେ। ସେ ମଞ୍ଚୁରିଆନ ଆଉ ଚିଲି ଚିକେନ ଖାଉଥିଲୁ ଆମେ ଆଉ। ଭାଇ, ଯାହା କହ ମାନେ ରାଉରକେଲାରେ ମାନେ ପୁଲିସର ଗାଡ଼ି ହିଁ ତମେ ବହୁତ ଦେଖ। ଯେତେ ବି ଏରିଆରେ ଖାଲି ପୁଲିସର ଗାଡ଼ି ଏକା ବହୁତ ସାରା ଅଛି। ଥିଲା, ବାଇପାସ ମାରୁଥିଲା, ସବୁ ଏ ପଟରି ବାଟୁ ଯାଉଥିଲେ। ଆଉ ଇହାଦେ ଆମେ ଯେନ୍କେ ଯାଉଛୁ, ଏଇଟା ଗୋଟେ କାଣା ହକି କାଣା କହିଲୁ ଭାଇ, ହକି ଛକ୍। ହଁ, ହକି ଛକ୍ ଯିମା, ଟିକେ ବୁଲିଦେମା। ଆଉ ସେଟା ତ ଅଛେ, ଯେତେବେଲେ ଗଲେ ବି କାଲି ତ, ମାନେ କାଲି ଯିବୁ ଆଉ ନାଇଟ୍ ଭିଉ ଗୋଟେ ମାରିଦେବୁ ଆଉ। ଭାଇ, ଖତରା ଅଛି ଭାଇ, ବିଶ୍ୱାସ କର। ଆଗରୁ ଲାଇଟ୍ ଫାଇଟ୍ ଲାଗିଥିଲା କି ନାଇଁ ବୋ? ନାଇଁ ଲାଗିଥିବ। ଏଇଟା ଲାଇଟ୍ ଗ୍ରୀନ୍ ହ୍ୱାଇଟ୍ ଟା ନାଇଁ ଲାଗିଥାଏ, ଖାଲି ସେଟା ଷ୍ଟ୍ରିଟ୍ ଲାଇଟ୍ ଲାଗିଥିଲା। ହଁ, ଖାଲି ଷ୍ଟ୍ରିଟ୍ ଲାଇଟ୍ ଲାଗିଥିଲା କା। ଲେକିନ୍ ଇହାଦେ ଭାଇ ପୁରା ଚମକୁଛେ। ଜାନୁ ତମେ ଚମକୁଛ, ଚମକୁଛ, ଏତେ କାଇଁ ଚମକୁଛ? ହକି ୱାର୍ଲଡ କପ୍ ଲାଗି। ଇଆଡ଼େ, ଇଆଡ଼େ, ରାଇଟ୍ ଚାଲ। ଦିଲୀପ ତିର୍କୀ। ସବୁ ଲିଜେଣ୍ଡ ମାନେ, ଲିଜେଣ୍ଡ ମାନେ। ଏଟା କାଣା ହଉଛେ ଏଇଟା କି? ଏଟା ଟ୍ରାଇବାଲ ମ୍ୟୁଜିୟମ ସମଥିଙ୍ଗ କାଣା ହଉଛେ। ଟ୍ରାଇବାଲ ମ୍ୟୁଜିୟମ ପାଇଁ ଆଉ ଗୋଟେ ଜିନିଷ କାଣା ହଉଛେ। ଓ, ଏଇଟା ଖୁବ୍ ବହୁତ ବଡ଼ ହଉଛେ ରେ। ବହୁତ ବଡ଼ ହଉଛେ। ମେବି ଏଟା କାଣା ମତେ ଜଣା ନାଇଁ, ଭଲସେ ଦେଖବାକେ ପଡ଼ବା ସକାଲେ ଆସିକିରି। ଏନୁ ଠିକ୍ ଅଛେ ତାର। କାଣା ଲେଖା ହେଇଛେ ମତେ ଦିଶବା। ଏ ଗଲୁନ ରେ ଭାଇ, ଭିଟାମିନ ବାବା। କାଣା ଗୋଟେ ଲେଖା ହେଇଛେ ମତେ। ଫାଇନାଲି ପଳେଇ ଆସିଲୁ ଭାଇ ମାନେ ହକି ଚକ୍ ରେ। ଗଜବ ଲାଗୁଛେ ହୋ। ହଁ, ଦେଖୁଛ ନା ହକି ଚକ୍। ଆମେ ଥିଲା ବେଲେ 9 ମାସ ଆଗରୁ। ଏଇଟା କାଣା ଲେଖା ହେଇଛେ, "My beats for hockey." My heart beats for hockey. ଆରେ, my heart beats for hockey. ଆରେ, ଏଇଟା ଗଜବ ଲାଗୁଛେ ହୋ। ହକି ଚକ୍ ନା? ଇଆଡ଼େ ଚାଲ, ଲେଫ୍ଟ, ଲେଫ୍ଟ, ଲେଫ୍ଟ ଚାଲ। Right, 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 sorry, right. ଭାଇ, କାଣା ଲାଇଟ୍ ଫାଇଟ୍ ହେଇକିରି ଏଠି ଲେଖା ହେଇଛେ, ସ୍ମାର୍ଟ ସିଟି। ମସ୍ତ ଫଟୋ ଫଟୋ ଉଠେଇଛନ୍ ସମସ୍ତେ। ବାବା। ନା? ଏଇଟା କହୁଛେଁ ତ, ଇନକେ ଯିମା ବୋଲୁଥିଲି, ଏ ଭିତରକେ। ଇ ଭିତରେ କାଣା ଅଛି? ଯାଇ ହେବା? ହଁ। ଚିନ୍ଦ୍ରି କିରି ଆମକେ ବାହାରେ ଦେବେ ଯେ। Hockey world cup. ଏଇଟା ବି ଗୋଟେ ଷ୍ଟାଡିୟମ। ଷ୍ଟାଡିୟମ ନାଇଁ ସେ, ଏଇଟା ଇନଡୋର ବିଜୁ ପଟ୍ଟନାୟକ ଇନଡୋର ଷ୍ଟାଡିୟମ ହେ। ଏଇଟା ସେ ଟାଇମରେ କନଷ୍ଟ୍ରକ୍ସନ ଚାଲୁଥିଲା। ଲାଇଟ୍ କ୍ୟାପଚର କରି ନାଇଁ ପାରବାର ହେଥିର୍ ଲାଗି। ଏନେ ଗୋଟେ ଫାଉଣ୍ଟେନ ଅଛେ। ନାଇଁ, ନାଇଁ, ଫୋକସ୍ କର, ଫୋକସ୍ କର। କେନେ? କାଁ ଲାଗୁଛେ ଭାଇ, 9 ମାସ ଆଗରୁ କିଛି ନାଇଁ ଥି, ଇହାଦେ ପୁରା ମସ୍ତ ବନି ଯାଇଛେ ହକି ୱାର୍ଲଡ କପ୍। ଇନୁ ୱେ ଟୁ ବିର୍ସା ମୁଣ୍ଡା ହକି ଷ୍ଟାଡିୟମ ବୋଇଲେ ଛେଣ୍ଡ ବାଲା ନାଇଁ କେଁ? ହଁ। ଆଉ ସେଟା ତ ବିଜୁ ପଟ୍ଟନାୟକ ଇନଡୋର ଷ୍ଟାଡିୟମଟା ଅଛେ। ସେଟା ସୋର କରୁଛୁ, ସେ ଟାଇମ ବେଲେ ଏଟା ଅଣ୍ଡର କନଷ୍ଟ୍ରକ୍ସନ ଥିଲା। ହଁ ତ। ଇହାଦେ ପୁରା ଗଜବ ହିସାବେ ବନିଗଲା ବୋ। ଏ, ଆଇଫୋନରେ ଖତରନାକ ଭିଡ଼ିଓ ଆଉଛେ ବେ। ହେଁ? ଘିନି ଲାଗବା ଗୋଟେ। ଏ, ତୁଇ ପ୍ରୋ ସିରିଜ କି? ଇଟା ନାଇଁ କି, ପ୍ରୋ ସିରିଜ କି? ନା, ନା, ନା। ଇନଟା ବି ଜବରଦସ୍ତ। ଇଟା ପାର୍କ ଅଛି, ପାର୍କ ଅଛି, ସାଇଡରେ ପାର୍କ ଅଛି। ଦେଖବାର୍ ଲାଗି ଟିକେ କରିଛନ୍ ଆଉ, ଗୋଟେ ସୁନ୍ଦର ରାଉରକେଲା ଟିକେ ସୁନ୍ଦର ହେବା ବୋଲିକିରି ଆଉ। ଭାଇ, ମଜା आ गया। ରାଉରକେଲା ଯେନ୍ 7 ଦିନ ରହବା କେନି ମଜା ଆସିଯିବା, ବିଶ୍ୱାସ କର। ହେବା ତ। ଟିକେ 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 ସିନେମାଟିକ୍ ସଟ୍ସ ଟିକେ ହେଇ। କାଣା ଭାଇ, କେନ୍ତା ଲାଗୁଛେ ଏଇଟା ଦେଖିକିରି ରାଉରକେଲା? ମଜା ଲାଗୁଛେ, ବିଶ୍ୱାସ କର। ହେଁ? मैं बयां कर नहीं सकता, इतना खुशी मेरे को। ରାଉରକେଲା ନ କେତେ ବରଷ ଏଇଟା କାଣା ହେଇଛେ ଭାଇ? ଏଇଟା ଛତୁ କେଁ? ବନା ହେଇଛେ। ହେଁ? ପାଏନ୍ ଯଦି ପଡ଼ବା କି ନି ବର୍ଷା ହେବା ବେଲେ, ହଁ, ତ ଏନ୍ତା ଏନ୍ତା ହେଇକିରି ଆସ୍ବା, ବୁଝିଲ କି ନି? ହେଟା ଦେଖ ନା, ହେଟା କେନ୍ତା, ହୋଲୋଗ୍ରାମ କହେସନ୍ ନା ହେଟା? ହଁ, ହୋଲୋଗ୍ରାମ ପଡ଼ିଛେ ନା? ହୋଲୋଗ୍ରାମ ପଡ଼ିଛେ ହେ ଜାଗାରେ। ମସ୍ତ। Champions garden. ହକି ୱାର୍ଲଡ କପ୍ ରାଉରକେଲା। ମାନେ କିଛି ବି ପ୍ରୋଜେକ୍ଟ କରିପାରିବେ ଆଉ। ହଁ, ଯାହା ବି ଜିନିଷ ପ୍ରୋଜେକ୍ଟ, ହଁ, ଯାହା ବି ଜିନିଷ ସବୁ ପ୍ରୋଜେକ୍ଟ କରିହେବ। ଏ କିଏ ଏଟା, ଆମର ଧ୍ୟାନଚାନ୍ଦ କେ? ହଁ? ସବୁନୁ ଭଲ୍ ଇ ଜିନିଷଟା ଲାଗୁଛେ ହୋ। ହଁ? କାଏଁ କି ଲାଇଟ୍ ମାନେ ପୁରା ଉଠୁଛେ କି? ହଁ। ଗଜବ ଲାଗୁଛେ ଇ ଜାଗାଟା। ଗଜବ ଲାଗୁଛେ। ସବୁ କନଷ୍ଟାଣ୍ଟ ଲାଇଟ୍ ଅଛେ କି? ହଁ। କାଣା ବନ୍ଦ ହେଇଗଲା? କେନ୍ଟା? ସବୁ ଲାଇଟ୍ ମାନେ କାଣା ବନ୍ଦ ହେଇଗଲା? ଲାଇନ୍ ପଲେଇଥିବା ଆଉ। ଲାଇନ୍ ପଲେଇଥିବା ବୋଧେ ଆଉ। ବାକି ଇ ଜାଗାଟା ଭାଇ ଗଜବ ଲାଗୁଛେ, ବିଶ୍ୱାସ କର। ତ ଭାଇ ମାନେ, କାଣା ୱେଟ୍ କରୁଛ? ଜଲଦି ଜଲଦି ଯାଇକରି ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ଆଉ କେତେ ଭିଡ଼ିଓ ବନାବା? ଆକ୍ଚୁଆଲି ଭିଡ଼ିଓ ବନାବା ଗୋଟେ ପେସନ୍ ହେ, ଲେକିନ୍ ଯେତେ ତମେ ଏଫର୍ଟସ୍ ଦଉଛ ସେତ୍କି ବି ସବୁ ଲାଇଟ୍ ପଲାଲା ଦେଖ। କଟିଗଲା କେ। ହଉ ଛାଡ଼, ଅଲଗା ଜାଗା ପଲାମା। ଶେଷ। ଯାଉଁ? ଆଜ ଲାଇନ୍, ଲାଇଟ୍ ଅଫ୍। ଏ ଥଣ୍ଡା ଯେନ୍ତା ହଉଛେ ନା, ମୋର୍ ଫାଟି ଯାଉଛେ ପୁରା, ଏଥିର୍ ଲାଗି ସବୁ ପୁରା ଢାପି ଢୁପା ହେଇକିରି ଆଇଛେ ମୁଇଁ। ରାତିକା 6 ଡିଗ୍ରୀ ରହୁଛେ ବୋ। 6 ଡିଗ୍ରୀ ବୋଲେ ଦାରିଙ୍ଗବାଡ଼ିରେ ତ 4 ଡିଗ୍ରୀ ତକ୍ ଅଛେ। ହଁ, ଉଦୟଗିରି, ଦାରିଙ୍ଗବାଡ଼ି ହେନୁ 4 ଡିଗ୍ରୀ ସେଲସିୟସ୍ ଅଛେ, ମାନେ ଭାବ କେନ୍ତା ଥଣ୍ଡା ହଉଥିବା। ଆମେ ଇହାଦେ ରାତି ଏବେ ଏଡିଟ୍ ଫେଡିଟ୍ ଚାଲୁଥିଲା, ସବୁ ଜିନିଷ୍ ଘରର୍ କାମ୍ ଫାମ୍ ଚାଲୁଥିଲା, ତାରପରେ ଆମେ ଭାବଲୁ କି ଚାଲ ଟିକେ ବୁଲି ଆସ୍ମା ରାଉରକେଲା କେନ୍ତା କାଣା ହେଇଛେ। ଆଉ ରାତିକା ଆଇଲେ ହିଁ ତାର ମଜା ଅଛି। ହକି ଛକ୍। ଇତାର ବି ଲାଇଟ୍ ବନ୍ଦ ହେଇଗଲା। ଏବେ କେତେ, 10 ବାଜିଲାନ ନା ସମଥିଙ୍ଗ, 10:30 ହେଲାନ। ହଁ। କାଲି ଆକ୍ଚୁଆଲି 7 ବଜେ ଆଡ଼େ ଆସ୍ମା ବୋ, ବୁଝଲୁ କି ନି? 7 ବଜେ ଆଡ଼େ ଆସ୍ମା, ପୁରା ମସ୍ତ ଲାଗୁଥିବା। ଇଟା ବି ତ ଏ ଲାଇଟ୍ ଜଲବାର କଥା ବୋ, ନାଇଁ ଜଲବାର। ହଁ, ଏବେ ଆକ୍ଚୁଆଲି ପୁରା ରାତି ହେଇଗଲାନ ନା। ହଁ। 10:30 ସମଥିଙ୍ଗ ହେଇଗଲାନ, ତ ସେମାନେ ବି ତ ବନ୍ଦ କରବେ। କାଲି 7 ବଜେ ଆଡ଼େ ଆସ୍ମା, ଗଜବ ବାଲା ଗୁଟେ ଭିଡ଼ିଓ ବନାମା, ଆର୍ ଆମର ଅଡ଼ିଏନ୍ସ ମାନକେ ଦେଖାମା ଆର୍ କାଣା। ଚାଲ। ତ ଭାଇ ମାନେ, ଇହାଦେ ଆମେ ଯାଇଥିଲୁ ହକି ଚକ୍, ଯେନ୍ଟା ବି ଭାଇ ଗଜବ ହେଇଛେ। ମୁଇଁ ଆକ୍ଚୁଆଲି ବହୁତ ଦିନ ପରେ ରାଉରକେଲା ଆଉଛେ, କାହିଁକି ମୁଇଁ ଯେହେତୁ ପାରାଦୀପ ଯେତେବେଲେ ପଲାଲି, ତାରପରେ ତ ଆଉ ରାଉରକେଲା ବିଲକୁଲ ନାଇଁ ଆସିତେ। ଆଉ ମୁଇଁ ମୋର୍ କନ୍ଧମାଲ ଯେନ୍ ଅଛେ ଜାଗା, ସେନକେ ଖାଲି ଯାଉଥିଲି। ତ 9 ମାସ, I think 9 ମାସ ହେଇଯିବା, ହେତାର ପରେ ଏବେ ରାଉରକେଲା ଆଉଛେ, ପୁରା ଚେଞ୍ଜ ହେଇଯାଇଛି, ମତେ ଜଣା ନାଇଁ ପଡ଼ବାର କି ଇଟା ରାଉରକେଲା ହେ। କାହିଁକି ଭିଡ଼ିଓର ଷ୍ଟାର୍ଟିଂରୁ ମୁଇଁ କହିଥିଲି କି ଇଟା ପୁରା ବମ୍ବେ ଦିଲ୍ଲୀ ଫିଲ୍ ଆଉଛେ, କାହିଁକି ଯେହେତୁ ଭାଇ ୱାର୍ଲଡ କପ୍ ହଉଛେ, ତ ୱାର୍ଲଡ କପ୍ ଲେଭେଲରେ ଭାଇ ଡେଭଲପ୍ ହେଇଛେ, ମାନେ ମାନବାକେ ପଡ଼ବା। ଆଉ ଏନ୍ତା ଡେଭଲପ୍ ହଉ, ଆଉ ତାର ସାଙ୍ଗେ ଯେତେ ବି ଭାଇ ଡେଭଲପ୍ ହେଇଛେ, ସେଟା ପୁରା କନଷ୍ଟାଣ୍ଟ ରହୁ, ମୁଇଁ ସେ ଜିନିଷଟା ଚାହୁଁଛେ। ଆଉ ବହୁତ ସାରା ଭିଡ଼ିଓ ତ ଭାଇ ପ୍ଲାନ୍ରେ ଅଛେ। ଆଜିର ଭିଡ଼ିଓରେ ଆମେ ସୁଟ୍ କଲୁ ସେ ହକି ଚକ୍ ଯେନ୍ ଅଛେ, ଲେକିନ୍ କାଲି ସୁଟ୍ ହେବା ଯେ ଷ୍ଟାଡିୟମଟା ଅଛେ, ଷ୍ଟାଡିୟମ ପାଖେ ପାଖେ ବହୁତ ଡେଭଲପ୍ ହେଇଯାଇଛେ, ଦେନ୍ ଏୟାରପୋର୍ଟ ଅଛେ। ଆଉ ମେନ୍ ଜିନିଷ ହେଲା ଭାଇ ମାନେ ପୁରା ରାଉରକେଲାର ଗୁଟେ ମସ୍ତ ବାଲା ଟୁର୍ ଗୁଟେ ହେବା, ବୋଲେ ଯେନ୍ ଯେନ୍ ଜାଗା ପୁରା ନୂଆ ନୂଆ ବନିଛେ ମୋର୍ ନଜରରେ, ତ ସେ ଭିଡ଼ିଓ ତ ଆନବା ଭାଇ। ଆଗରୁ ଯେନ୍ତା ଥିଲା ଆଉ ଇହାଦେ କେନ୍ତା ଅଛେ, ସେ ମସ୍ତ ବାଲା ଭିଡ଼ିଓ ଆସବା। ଯେତେ ବି ଡେଭଲପମେଣ୍ଟ ହେଇଛେ ସବୁ ଭିଡ଼ିଓ ମାନେ ଆସବା। ତ ଷ୍ଟେ ଟ୍ୟୁନ୍ ରୁହ। ରାଉରକେଲାର ଯେତେ ଅଡ଼ିଏନ୍ସ ମାନେ ଅଛ ଭାଇ, ଯଦି ଦେଖବାର୍ ଲାଗି ଚାହୁଁଛ, ଆଣ୍ଡ ଓଡ଼ିଶାର ଯେତେ ତମେ ଘରେ ବସିକିରି ରାଉରକେଲାର ମଜା ନେବାକେ ଚାହୁଁଛ, ୱାର୍ଲଡ କପ୍ ଲେଭେଲରେ ଯେନ୍ତା ରାଉରକେଲା ଡେଭଲପ୍ ହେଇଛେ, ତ ହେଥିର୍ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା। ମାନେ ଆର୍ କାଣା କହେମି, ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ବତା। ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଛେ ତ ଭିଡ଼ିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ତମର ସାଙ୍ଗଙ୍କ ସାଙ୍ଗେ ସେୟାର କର, ସେମାନେ ଘରେ ବସିକିରି ହକି ୱାର୍ଲଡ କପ୍ର ମଜା ନେଇ ପାରବେ। ଆଉ ତ ଆଜି ଲାଗି ବସ୍ ଏତିକି ଥିଲା। ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ଜଲ୍ଦି ଜଲ୍ଦି ଯାଇକିରି ଚ୍ୟାନେଲ୍କେ ସବସ୍କ୍ରାଇବ୍ କର। Stay healthy, stay fit. Mona, ମୋନା, ଆରେ ଭାଇ, ଖତରା ଯାଉଛ। ଟିକେ ଭୁସ୍କୁ ହେଇଯାଇଛେ ଖାଲି, ନା କେଁ? ଆରେ ଗଜବ, ଏଟା ଟିକେ ଅନ୍ଧାର ହେଇଗଲା ଲାଇଟ୍। ଆରେ, ଆରେ ଭାଇ, ଏତେ ବଡ଼ ଦିଶେ, ମତେ ଡର ଲାଗି ଯାଉଛେ ହୋ, ଦେଖିଲେ ଏଇଟାକେ।